ହାଏ ସାଙ୍ଗମାନେ, କେନ୍ତା ଅଛନ୍? ମୁଇଁ ତ ବହୁତ ଭଲରେ ଅଛେ। ଆଶା କରୁଛେଁ ଆପଣମାନେ ବି ଭଲରେ ରହେବେ। ତ ଚାଲୁନ୍, ଆଜିର ମିନି ବ୍ଲଗ୍‌ଟା ଶୁରୁ କର୍ମା। ତ ସକାଲୁ ସକାଲୁ ମୁଇଁ ଡ୍ୟୁଟି ଆସିଗଲି ଆଉ ରାସ୍ତାରେ ଯାଉଥିଲି, ଆଣ୍ଟି ନା ପରିବା ବିକୁଥିଲେ। ଦୁଃଖ ଲାଗ୍ସି ସତ୍ କହେଲେ ଯେ, କାଁ କରବ କହ, ସବକେ ନିଜର୍ ନିଜର୍ କାମ୍ କରି ଲାଗ୍ବା। ହେନୁ ଆସିକିନା କାମ୍ କରି ବସ୍ନୁ ଟିକେ। ଇଟା ବୁକିଂ ନମ୍ବର ଏ କହିକିନା ବତା ହଉଥିଲା। କିଛି ସମୟ କାମ୍ କଲା ପରେ ନା ନାନୀର ଚେୟାର ଭାଙ୍ଗିଗଲା। ତ ସେନେ ମେକାନିକ୍ ଆସିଥିଲେ, କିଛି ଟାଇମ୍ ବନାଲା ପରେ ସେଟା ବନିଗଲା। ତ ସାଙ୍ଗମାନେ, ସତ୍ କହେବି ନା, ଝାରସୁଗୁଡ଼ା ଏତେ ଗରମ ନା ଟପ୍‌ରେ ଅଛି ସଥି। ତ ସେନୁ କିଛି ସମୟ ପରେ ବହୁତ ସାରା କନଜ୍ୟୁମର ଆସ୍ଲେ। ଆଉ ପ୍ରିଣ୍ଟ ଗୁଟେ ମାରୁଥିଲି ନା, ପେପର ବାର ବାର ଜାମ୍ ହେଇଯାଉଛେ। କାଁ ହଉଛେ ପ୍ରିଣ୍ଟରକେ ଯେ କିଏ ଜାନିଛେ। ପାଖାପାଖି 12 ବଜି ଯାଇଥିଲାନ, ହେନୁ ଗୁଟେ ବି କନଜ୍ୟୁମର ନି ଥାଇ, ତ ମୁଇଁ ଟିକେ ମୋବାଇଲ ଦେଖି ଦଉଥିଲି। ତ ସାଙ୍ଗମାନେ, ଯଦି ଭିଡିଓ ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ ଗୁଟେ କରବେ। ଲଞ୍ଚ ଆୱାର ଟାଇମ୍ ହେଇଯାଇଥିଲା, ତ ମୁଇଁ ଆଜି ସ୍ପେସିଆଲ ସମ୍ବଲପୁରିଆ ମାନକର ଫେଭରେଟ୍ ପଖାଲ ଆନିଥିଲି, ତାର୍ ସଙ୍ଗେ ଆମ୍ ଆଉ କୁନ୍ଦ୍ରୁ ଭଜା। ଏନ୍ତା ସିମ୍ପଲ୍ ଖାନା କାହାକେ କାହାକେ ଭଲ୍ ଲାଗ୍ସି, କମେଣ୍ଟ କରିକି ବତାବ ସାଙ୍ଗମାନେ। 3:30 ହେଇଗଲା ପରେ ଆମର୍ ଅଫିସ୍ ଫେର୍ ଖୁଲିଗଲା, ତ ଯେନ୍ କାମ୍ ଥିଲା ସବୁ କରିକିନା। କାଁଜେ ଦେଖ ସାଙ୍ଗମାନେ, ଯେନ୍ ଦିନର୍ କାମ୍ ହେ ଦିନ ସାରିଦେଲେ ନା ଠିକ୍ ହେସି, ତାର୍ ଆର ଦିନେ ଫିର୍ ଏକ୍ସଟ୍ରା କାମ୍ ପଡ଼ିଯିସି। ତ ସେନୁ ଛୁଟି ହେବାର ଟାଇମ୍ ଥିଲା, ମମତା ଆସିଥିଲେ ମୋର୍ ଟେବୁଲ୍‌କେ। ତ ହାଏ କର ହୋ କହୁଛେଁ, ଏଟା କରୁଛନ୍। ପାଖାପାଖି 6, 6:30 ହେଇଯାଇଥିଲାନ। ତ ସବୁ କାମ୍ ସରଲା ପରେ ଆମର୍ ଗୁଟେ ଏଟା ଲାଷ୍ଟ କାମ୍ ଥିସି ବୋର୍ଡ଼ ଲେଖବାର୍। ତ ମମତାର ତ ହେତେ ହାଇଟ୍ ନାଇଁନ, ତ କେନ୍ତା କରିକିରି ଲେଖୁଛନ୍ ଦେଖ, ଆଉ ଭିଡିଓ କାଁଜେ ବନଉଛ ହୋ କହୁଛନ୍ ବୋଇଲେ। କାଁ କରବ ସାଙ୍ଗମାନେ, ତାପରେ ଆମେ ପଲେଇ ଆଏସୁଁ ଗୁପଚୁପ୍ ଖାଇ। କାଁଜେ କି ବହୁତ ଦିନ ହେଇଗଲାନ ସେ ଗୁପଚୁପ୍ ଖାଇବାର୍ ତ ଆଉ ସପନ ହେଇଗଲାନ। ତ ଚାଲୁନ୍, ଆଜିର ଭିଡିଓ ଏତ୍କି।